ବୋ। କେତେ ପଟେ ଦିଶୁଛେ, ମତେ ବି ଗୁଟେ ଦେବୁ କହିଲେ ନି ଦେବୁ ନା ବୋ। ଗୋଟେ ଦେବା ଦି ତିନିଟା, ତୋ ଶାଲୀର ରଙ୍ଗ ଉପରେ ମାଗି ଦେବୁ କହିଲେ ନି ମାଗୁ ନା। ଦେ। ହ୍ୟାଲୋ ଦାଦା। ଓଏ, କେତେ ଲେଟ୍ କରଛୁ? ନା, ମୁଁ ଲେଟ୍ ନି କର। ହଁ, ଜଲଦି ଚଲ, ବହୁତ ଭାଗି ଯିବ ବୋ। ନି ଭାଗେ ରେ। ର, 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 ଯିସି। କ, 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 କ। କେତେ ଏଖନ୍ ଆଏମେ ଯେ? ଓ, ଭଲସେ କସି, କସି ରହ। ଏ ନବ ଚପଲ କେ। वो अलग ही लेवल का बंदा था। ନି, ନି, ଏନ୍ତା। ଯିମା। ଚାଲ, ଚାଲ। ଚାଲ ତ। ଆରେ ବୋ। ଚପଲଟା ପଡ଼ିଗଲା ବରଂ କଥା। ଚପଲଟା ପଡ଼ିଗଲା ରେ। ଉପରେ ଟିକେ ଘୁଚା। ଇ ଜାଗା ତ କହିଛନ୍, ଯିମା କହିକରି କହିଛନ୍, କେତେ ଖନ୍ ଆଏମେ ଯେ, ଏଖନ୍ ଯାକ। ଘୁଚା ନା ଟିକେ ପଛେ। ପିନ୍ଧ କରା ତ ନି ପିନ୍ଧୁ, ଓ ମା, ଜାନ ବୁଝା। ଏ ଟାନବୁ ରେ, ପଛେ ଟିକେ ଘୁଚା ନବୁ। ଟିକେ ବାଦଲ କରୁଛି। ଆରାମ ସେ ରହ, ମୋର୍ ଚପଲ ମୋର୍ ମାଡ଼ି ହେଇଯିବା। ଚପଲଟା ମୋର୍ ଲାଗିଯିବା। ହେଲା ତ? ହେଲା ବୋ, ଚଲ। ଫେର୍ ନି ପକାବୁ? ନି ପକାବୁ, ଭଲସେ ଧରିଛନ୍ ପୁରା। ତାମାନେ ବାଇକ୍ ଥି ଅଛନ୍, ନିହା ପହଞ୍ଚନ୍, ମୁଇଁ ଚାଲତେ ଲାସି କରି ପହଞ୍ଚି ଗଲି। ତାମାନେ ମକେ ଟାକବାର କଥା, ମୁଇଁ ତାହାକେ ଟାକୁଛି। ବୋଲେ କଣ କଥା? କେତେ ବାଟ ଦେଖି ଦେଖି ଥକି ଗଲି, ଭୋକ୍ ବି ଲାଗିଗଲା। ଆସୁନ୍ ଟିକେ ଆସୁନ୍, ରେଷ୍ଟୁରାଣ୍ଟଟା ମିଳିବା। ଏନେ ଏନ୍ତା କରସୁଁ। ଏଖେନ୍ ଜାଗାରେ ତ ପହଞ୍ଚି ଯିବାର କଥା। କାଁ ଯେ ନି ପହଞ୍ଚି ପାରେ? ଯେ ଗରମ, ଯେ ଗରମ ଲାଗୁଛେ। ବୋ, କେନ୍ତା ଉତରିବି? କତୁ ଲଟକି ଯିବା। ଏ, ଉତର, ଉତର, ଉତର। ଜଲଦି ଉତର, ଉତର। ଏ। କତୁ ଉତର ଲାଗିଯିବା। ଚପଲ ଦେବ ସୁନାର କାଁ ବୋ। 300 ଟଙ୍କା ଚପଲ। କତୁ ଲାଗିଯିବା ରେ। ଯା। ଏନେ ବସିଥିବୁ ଯା। ତୋକେ ତ କାହିଁ ଗୁଟେ ନେଲେ ମରି ଯିବାର ଟା ବୋ। ବସିଥିବୁ ହେ। ଆରେ ବୋ, ବସି ଯାଉ ଦାଦା। ହଁ, କଥା ଲାଗ। 2 ଘଣ୍ଟା ହେଲାନେ ପରେ ଜୁଗିଛେଁ ଯେ ନେ, ତମର ବାଟ ଦେଖି ଦେଖି ଦି ମୁଇଁ ଅଥା ହେଇଗଲି ନେ। ହଁ, କାଁ ଲେଟ୍ ହେଇଗଲା ଯେ। କେନ୍ତା ଲେଟ୍ ହେବା? ମୁଇଁ କରି ଚାଲ୍ ଚାଲ୍ କାହିଁ ଦୂରନୁ ଆସିକରି ପହଞ୍ଚି ଗଲି, ତମେ ଗାଡ଼ି ଥି ଆସିକରି ଏଖନ୍ ଯାକ ନିହା ପହଞ୍ଚ ବୋଲେ କମ୍ କଥା ଏ କାଏଁ? ହଁ ଯେ, ବେଶୀ ପସନ୍ଦ ଲାଗो, ବେଶୀ। ହେନ୍ତା ଗୁଟେ କରସନ୍ କେଁ? ନି କରେ, ବେଶୀ। ସବବେଲେ ଖାଲି ନଟଙ୍କି କରୁଛ। ବସ ତ ତମେ। ଆମର ବି ହେଇଗଲା ନା, ଦିନେ କେତେ ବୁଲାବୁଲି ରେ ଆମର ଘିଚା ଟନା ହେଇଗଲା। ଆମର ବି ତ ଘିଚା ଟନା ହେଇଯାଉଛି, ଲୋକ୍ ବି ବୁଝବାର୍ ବି ନାଇଁ। ପଇସା, ପଇସା, ତମକେ କାମ କରାମୁ, ତମକେ ପଇସା ଦେମୁ। ନା ଦାଦା, ଯିମା କିରେ ଏଦି, ସେଇଠି ବୋ। मतलब, वो अलग ही लेवल का बंदा था। କାଁ କରି ଯିମା ରହ। ପାଏନ୍ ନାଇଁ ବାବୁ, ପଛେ ଆ ଘିଡ଼ଘିଡ଼ ଅଛେ, ଛତା ବି ଧରିଛେଁ ପରେ। ଆଉ ଆସି ନାଇଁ ତ, ଏଟା କାହା ନାଇଁ? ମାଗୋ, ପିନ୍ଧ ବୋ ଚପଲ କେ ପିନ୍ଧ। ରହ ବୋ, ମଇଲା ହେଇଯିବା ଚପଲଟା, ଖତୁ ଖୁତା ଲାଗିଯିବା, ଖତୁ ବି ଅଛେ ତ ପାଏନ୍ ନାଇଁ। କେନ୍ତା କରବୁ? ମଇଲା ଲାଗିଯିବା, ଖତୁ ଲାଗିଯିବା। ଚପଲ କେ ପିନ୍ଧସନ୍ ବୋ ମୋର୍ ବୁଆ, ହାତେ ଧରି ଧରି ବୁଲୁଛୁ ଯେ, କେଭେ କାମ ଦେବା ଏଟା? ହଁ, ବୋ, ଖତୁ ଲାଗିଯିବା ର। କେତେ ପିନ୍ଧବୁ? ବୋଇଲେ ଧରିଛେ ପରେ। କେଭେ କାମ ଦେବା ବୋ ଚପଲଟା ପିନ୍ଧ। ପିନ୍ଧବି ବୋ ର। କେଲା ତୁଇ। सब क्या देखना पड़ रहा है? ଘରେ ମୁତି ମୁତା କରି ଆସେ କଥାବାର୍ତ୍ତା ଲାଗୁଥିବ। ନା। ଯା, ଜଲଦି ଆଉ ଯା। ହଁ, ଆଉଛେ ରହ। ହେ, ଦି ଯା ବୋ, କେନ୍ତି ଯିବୁ? କେନ୍ତି ଯିବୁ? ହେ ଦି। ଯା, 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 ଯା। ଯା। ହଁ। କେନ୍ତା କେନ୍ତା ଲୋକ୍ ଗୁଡ଼ାକେ। କାଁ କରବ ପରେ, ଜିନ୍ଦଗି ଦୋସ୍ତ। କାଁ କରବ, ତାକେ ନି ଆନଲେ ମୋର୍ ଏକଲା ହେଇଯିମି ନା, ବୋଲେ ହେଥିର୍ ଲାଗି ତାକେ ଟିକେ କଲ୍ କରସି। ବୋଲେ ମୁଇଁ ବି କେନ୍ତା ଏକଲା ପଲେଇ ଆସିଛି। ମୁଇଁ ତ ସାଙ୍ଗେ କରି ନି ଆଇବାର୍। କାଁ କରମା ପରେ ହେ, ମନା କରି ନି ହୁଏ ନା। ହେଇଟା ତ ପରେ ମନା କରେ, ତାହେଲେ ପୁରା ମନା କରି ନି ଯାବୋ କରେ। କାନ୍ଦସି ଏ ଛୁଆ ମାନଙ୍କର ଲାଗି ପୁରା ରାଙ୍ଗି ରାଙ୍ଗି କରି ପୁରା ଲଟକି ଲଟକି କରି ପୁରା କେନ୍ତା ହେଇସି। ତେଲେ ନାଇଁ ଯେସି କହେଲି ଯେ କେନ୍ତା ମୋର୍ ଶ୍ୱଶୁର ଗୁଡ଼ା କେନ୍ତା? ଅଛନ୍ ଭଲ୍। ଭଲ୍। ମୋର୍ ଶାଶ୍ ଗୁଡ଼ା କେନ୍ତା ବତା ବତି ଦେବ ନା? ଆଜକେ ତ ନି ପୁରୁଛେ ହେଲେ ତମକେ କେନ୍ତା? ତେଲ୍ ଭରି ନି ହେବା, ମୁଇଁ କାଁ କରବ, ତେଲ୍ ଭରି ନି ପାରବା, ମୁଇଁ ତେଲ୍ ବୁଲେ, କାଁ କରବ, ଦେଇଥିବ ମୁଁ 5 ଲିଟର। କେତେ ତ ତେଲ୍ ଭରବାର ଅକାତ୍ ନି ନ, ତ ଏଡ଼େ ବଡ଼ ଗାଡ଼ି କାଁ ଦରକାର ଘିନବାର? ବୋଇଲେ ଏଥର ଲୁନା, ଇଟା ବଦଲେଇ ଦେବି, ଲୁନା ଆନବି କହୁଛେଁ। ଏଡ଼େ ବଡ଼ ଗାଡ଼ି, ହମର ଲେଖେ ପିଲା, ହିରୋ ଲେଖେ ପିଲା ଥି ଲୁନାଟା କାମ ଦେବା। ତେଲ୍ କେନ୍ତା ଭରି ନି ପାରୁଛ କହ ତ? मतलब, वो अलग ही लेवल का बंदा था। ତୁମେ ପରା ଅଛ, ଗାଁ ସୁବିଧା ସୁବିଧା ଥି କାମ ନି ଆବୋ ବୋଲେ କାଁ ଗାର୍ଲଫ୍ରେଣ୍ଡ? ଆରେ ଦଉଛେଁ ଲେଖେ ଲାଗ୍ସି। କେବେ ଦେଇଦେଲ? କେନ୍ତା ନି ଦେଇ ଗୋ, ସେ ଦିନେ 500 ଟଙ୍କା ଦେଲି କାଁଜେ ତମକେ, ନି ଦେଇ? ଏଟା ତ ହେ ଦିନେ ଦେଇଥିଲ, ସରଲା ଏଟା। କେନ୍ତା ସରି? ଏଖେନ୍ ଯାକ ଥିବା କେଁ? ଦିନେ ଥି ସରି ଯିବା। ସରି ଯିସି। ହେଁ? ଇଟା ସେ ଗୁରୁବାର କି ଶୁକ୍ରବାର ଦିନେ ଦେଇଛି। ବୋଇଲେ ଶୁକ୍ରବାର। ଗୁରୁବାର ଦିନେ ଦେଇଛି। ଲେଟ୍ କାଏଁ ଦିନ ହେଲାନ ଦେଖ ତ। मतलब, वो अलग ही लेवल का बंदा था। ତମର ନାଇଁ ଥିଲେ ମକେ ଦିଅ ତ। ରିଚାର୍ଜ ନି ନ, ରିଚାର୍ଜ ସରବା, ଦେଖବ କାଏଁ କବା। बैगन। आपके प्लान की वैधता समाप्त हो चुकी है। सेवा। ରିଚାର୍ଜ ନାଇଁ, ତମମାନେ କେନ୍ତା ଫୋନ୍ କରବି ମୁଇଁ? ତ ମୁଇଁ ବି କେନ୍ତା କଥା ହେବି? ମୋର୍ ବି ତ ରିଚାର୍ଜ ନାଇଁ। ମକେ ଦିଅ ଏଖୁନ୍ 500 ଟଙ୍କା। ହେଲେ ମାନେ ଇ ଦୁନିଆର ଦୁଇ ଲୋକ ମାନେ ଦରିଦ୍ର ଆମକୁ। ମୋର୍ ନେ ନି ନ ପଇସା ତ ମୋର୍ ନେ ପଇସା ନି। ତିରା ତ ପ୍ୟାର କରସନ୍ ଆଉ ଧନୀକେ ଧନୀ କାଁ କରେ, ଗରିବକେ ଗରିବ ପ୍ୟାର କରବା କଥା। ବେଲେ କାଏଁ ଯେ ଧନୀ ଟୁକେଲ୍ କେ ନି ମନ୍ କରି ଦଉଛ ଯେ? କରତା କେନି ଧନୀ ଟୁକେଲ୍? ମିଲବାର୍ ନି ନା, ଧୋକା ଦେଇ ଦେସନ୍ ନା ହେଇଗଲା। କାଏଁ ଯେ? ତମକେ ପଇସା ଥିର୍ ମତଲବ ଅଛି, ଥୋଡ଼ି ନା ପ୍ୟାର ଥିର୍ ମତଲବ ଅଛି। ନି, ତମକେ ପଇସା ଥିର୍ ମତଲବ। ତେ ମୋଥି ରିଚାର୍ଜ ସରି ଯିବା କହିଲି, ଏନ୍ତା ନି ରିଚାର୍ଜ ନି ନ ବୋଲି କହିଲି। ହଉ ଯେ ଚଲବା, କାଲ୍ ଠାନୁ ମଜୁରୀ ବାହାରବି, ନିଲେ ତମର ଦି ହେଲେ କହ ଯେ ପଲା ପୁଲିଲେ ଯୋଗେ ଯୋଗା ଲାଗବି। ଆଏବ। ତମର ତ ପଇସା ନି ନା ପଲା ଦେଲେ, ତମର ଶାଶ୍ ଶଶୁର ମାନେ ରାତି ବି ହେଲ୍ପ ନି କର? ବିହା ହେଲି ନ ଯେ ହେଲ୍ପ କରବି, ବିହା ନି ହୁଏ। ବିହା ନି ହୁଆ ଯେ କାଁ ହେଲା, ଇମା କନିଆ ଜୁଏଁ ଗୁଟେ ତ ପାଇଛୁ, କହେମେ କି ନି? କରି ଲାଗବୋ ହେଲେ। କହେମେ ଯେ, ପହଲେ ଆଡଭାନ୍ସ ଦିଅ 500। ନି ରାଗ, ବସ। ବସ। ପଇସା ବୋଲେ ମୁଇଁ କି, ଆଚ୍ଛା। ସେଟା ମୁଇଁ ତାମିଲ, ଗୋଆ ଯିବି ନି ତ ମୁଇଁ ବର୍ଷେ ଗୋଆ ଯିବି ନି, ଗୋଆ ଯିବି ନି। ହଁ, ଆଉ ଗୋଆ ଯାଇକରି ଆଉ ମନ୍ ନି ବଦଲି ଯାଏ ତ? ଅଲଗା ନି ସେଟିଂ କରି ପକ ତ? ପଇସା ନି ସେ ଗୋଆ ନେ କାହେ, ଚାଇନିଜ ଟୁକେଲ ଗୁଡ଼ାକେ ସେଟିଂ କରିବି। ହଁ, ତାହେଲେ ପଇସା ବାଲା ଗୁଡ଼ା ମତେ କହେବ। ନି, ହେନ୍ତା ନି। ରିଚାର୍ଜ ଗୁଟେ ନି ହେଲା ବୋଲିକରି ମୁଇଁ ଓଡ଼ିଶା ଟୁକେଲ ଛାଡ଼ି, ହେନ୍ତା ନି ହଏ, କେବେ ନି ହଏ, ବିଲକୁଲ ନି ହଏ। ଗୁଟେ ହେନ୍ତା କାଇଁ ଭାବସ, ପଇସା ବି ଦେବା। ବୋଇଲେ ଯିବି ତମେ କାମ କରି? ମୁଇଁ, ତୁମେ କାଁ କରି ଯିବ, ମୁଇଁ ଯିବି। ତୁମେ ତ ନି ଦେବାର ପଇସା, ମୁଇଁ ଚାକରି କରୁଛେଁ। ଆରେ ଚାକରି କରୁଛ ନି। ଏଥର ଅଙ୍ଗନବାଡ଼ି ଥି ଗୁହାର୍ ବାହାରିଛେ, ଆପ୍ଲାଏ କରିଦେବ, କେବେ କେତେ କାମ। ଦାଦା, ଆଇଲି ବୋ, ଏହାଦେ ଯାଇଥିଲି ରେ, ମୋଦି କାଜେ। ଏହାଦେ ଯାଇଥିଲି ପରା, କୁସେବାର। ହଁ, ଠିକ୍ କରିଲୁ। ଭଲ୍ କରି ମୁତି ଆନଲୁ ତ? ଭାଇ ବୋ। ଠିକ୍। ଏଖେନ୍ ଯାକ ନିହା ପିନ୍ଧୁ କାଁ ବୋ, ପିନ୍ଧ ବୋ, ୱା। ହଁ ବୋ, କେତେ ପିନ୍ଧବୁ ଏଇଟା? ଲଟକି ଯିବା, ସେ ସତୁ ବୁଦା। ହଁ। କେତେ ନି ଯିବୁ କାଁ? କେନ୍ ଯିବୁ? ଗୋଡ଼ ପାଏନ୍ ଦି ରେ। ଗୋଡ଼ ପାଏନ୍ ଦି, କେନ୍ ଦି? କାଣା ଗୋଡ଼ ପାଏନ୍, ଗୋଡ଼ ପାଏନ୍ ସେ ତ ସାମନେ କହୁଛ? ଓ, ଗୋଡ଼ ପାଏନ୍। ହାଁ? ତମର ଗୋଡ଼ ପାଏନ୍ ହେଇଗଲା? ନି, ନି, ନି। ଆବୁ କାଁ? ଗୋଡ଼ ପାଏନ୍ ନି, ଗୋଡ଼ ପାଏନ୍ ନି, ସେ ତାର ବୁଢ଼ୀ ମା। ସତ୍ ସତ୍ କହ। ଏ ତାର ବୁଢ଼ୀ ମା ଝାଡ଼ା ଯାଇଛେ, ଗୋଡ଼ ପାଏନ୍ ନି ଦେମା କହୁଛେ ସେ। ସତ୍ ସତ୍ କହ। ନି, କାଇଁ ଗୋଡ଼ ପାଏନ୍ ନି। ତମର ଗୋଡ଼ ପାଏନ୍ ହେଇଗଲା ନା, ମତେ ଧୋକା ଦଉଛ? ଗୋଡ଼ ପାଏନ୍ ନି ହେ, ତାଙ୍କର ବୁଢ଼ୀ ମା ଟା ଝାଡ଼ା ଯାଇଛନ୍ ଯେ ଗୋଡ଼ ଆଉ ପାଏନ୍ ନାଇଁ ଦେମା କହୁଛନ୍। ମତେ କେନ୍ତା ଧୋକା ଦଉଛ? ଧୋକା କାଏଁ ଦେବି? ଆଉ କେନ୍ତା କହୁଛନ୍ ତମେ? ଧୋକା। ତମେ କେନ୍ତା କହୁଛନ୍ କୁହ? ଚଲ୍ ବୋ, ଟାକି ଥୁଆ ରେ ଏଦି। ଗାଁ ରେ ଧୋକା ଦେବି ମୁଇଁ, ଧୋକା ବି ନି ଦିଏଁ କି, ହାୱା ବି ନି ଦିଏଁ କି, ପଙ୍ଖା ବି ନି ଦିଏଁ, କୁଲର ନି ଦିଏଁ, ଧୋକା କାଏଁ ଦେବି? ଧୋକା ନି ଦିଏଁ, ଧୋକା ଦେଲେ କେବଡ଼ି ହେବ ଆଜି, ଧୋକା ଦେବି ନି। ଜନା ପଡୁଛେ ଯେ। କେତେ ଖନୁ କହୁଛନ୍ ଗୋଡୁ ପାଏନ୍, ଗୋଡୁ ପାଏନ୍। ତମର ଗୋଡୁ ପାଏନ୍ ହେଇଯାଇଛେ କେଁ? ନି ହେ ଗୋ ମୋର୍ ମା, ଗୋଡୁ ପାଏନ୍ ନି କାଇଁ? ଗୋଡୁ ପାଏନ୍ ନି ହେ, କିଛି ନି ହେ। ତମେ ଧୋକା ଦଉଛ ତ ଜନା। ଧୋକା ଦେଲେ କାଏଁ କାଏଁ ପଳବ ତମେ? ବୋଲେ କାଣା ଗୋଡୁ ପାଏନ୍, ଗୋଡୁ ପାଏନ୍? ତମର ତ ଗୋଡୁ ପାଏନ୍ ହେଇଯାଇଛେ, ସରିଯାଇଛେ। କାହିଁ ଗୋଡୁ ପାଏନ୍? ବେବେ କଲା। ହଁ, ଦାଦା। ତୋର୍ ଫୋନ୍ କାଁ ବୋଧେ? ମୁଇଁ କେବେ ଫୋନ୍ ଧରଲି ନ, ତୋର୍ ଫୋନ୍ ଥିବା ଦେଖ ବେ। ମୁଇଁ କେନେ ମୋବାଇଲ୍ ଧରଲି ନ ବୋ, କେବେ ଧରଲି ନ। ତୋର୍ ଫୋନ୍ ଥିବା ଦେଖ ରେ, ତୋର୍ କରାଉ ଥିବା। ମୋର୍ ନା ହୋ, ଏ ରଙ୍ଗ ନମ୍ବର ହେ। ସେ ଥିବା ଦେଖ, ସେ ଗୋଡ ପାଏନ୍ ର, ତାର ଥିବା। ତମେ ସବୁବେଲେ ଠକୁଛ, ସବୁବେଲେ ଠକୁଛ। ହେଁ? ତମର ବିହା ହେଇଗଲାନି କେଁ? ସବୁବେଲେ ଠକୁଛ। ମୋର୍ ଶାଲିକେ ସେଟିଂ କରିଦେବି ବୋ। ଜାନେ ୟାର, ତୁଇ ବଇଛେ, ବଇଛେ, ବଇଛେ। ନି, ନି, ନି ଠକବା, ନି ଠକବା। ଦେଖଲି ତୁଇ କୁନ୍ଦେ ଦେଲୁ, ଦେଖଲି କୁନ୍ଦେ ଦେଲୁ ତୁଇ। ନୁହେଁ, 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 ନୁହେଁ। ନୁହେଁ, ନୁହେଁ। ଛତା ଉଡ଼େଇ ଦେସି, ପାଏନ୍ ଆଏବା ଦେଖୁନ୍ କେନ୍ତା ପାକ୍ କଲା। ତୁଇ ତ ବଗଡ଼େ ଦଉଛ, ଛତା ଉଡ଼େଇ। ତୁଇ ବସ୍ ନେ, ବସ୍ ନେ। ଆମେ କଥା ନାଇଁ କେତେ। ଦେଖୁନ୍ ଏଟା ଘେରଘର ଅଛେ, ପାଏନ୍ ପୁନା ଆସିପାରେ, ଛତା ଟିକେ ହେଲେ ଉଡ଼େଇ ଦେସି। ତମେ ଠକୁଛ, ତମର ବିହା ହେଇଯାଇଛେ ଆଉ। ନି ହେଇ ବିହା। ସବୁବେଲେ ଠକୁଛ। ଡିଷ୍ଟର୍ବ କରବା ଲାଗି। କର, କର, ବସ୍ ନେ କେଲା, ମୋର୍ ଶାଲି କି ବସ୍। ବିହା ନି ହେ, ଶୁନ, କଥା ଏନ୍ତା ହେ, ତାର୍ ଗୋଡୁ ପାଏନ୍ ଯେନ୍ କହୁଛେ ହେଟା, ସେ ତାର୍ ଦାଦି ମା, ତାର୍ ବୁଢ଼ୀ ମା ଝାଡ଼ା ଯାଇଛେ ଯେ ଗୋଡୁ ପାଏନ୍ କେତେ ଖନ୍ ନାଇଁ ଦେମା କହୁଛେ, ହେଟା ନାଇଁ ବୋ, କେଲା? ହଁ। ହେ, ଗୋଡୁ ପାଏନ୍ ନାଇଁ ଦେମା କହୁଛୁ, ହେଟା କହୁଛୁ ତ? ହଏ ବୋ, ହେଟା ତ କହୁଛେ ବୋ। ହଁ, ହଁ, ବୋଲେ, ହେଟା କହୁଛୁ ତ? ଧୋକା ନାଇଁ ଦିଅ ତ? ନାଇଁ, ନାଇଁ, ଧୋକା, ଧୋକା ହମର ଲହୁ ଲହୁ ଖୁନ୍ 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 ସେ ନାଇଁ, ଖୁନ୍ ଖୁନ୍ ସେ ନାଇଁ, ଧୋକା ନାଇଁ, ଧୋକା ଜିନିଷ୍ ମୁଇଁ ନିହା ଦେଖେଁ, ହେଲେ ଧୋକା କେଁ? ଧୋକା ନାଇଁ ଦେବା, ଦେଖେଁ ମୁଇଁ, ତୁମର ମନ ଭାଙ୍ଗିନ, ତୁମେ ଆରାମ ସେ ଯାଅ, ଆମେ ମୋବାଇଲ୍ ଟିକେ ଚଲାମା, ହେଲା? ହଏ, ଠିକ୍ ଅଛେ, ଫୋନ୍ କରବ ତମେ। ରିଚାର୍ଜ ନି ନ, ମୁଇଁ ରିଚାର୍ଜ ଆଜ୍ କରବି ଆଉ ଫୋନ୍। ଆରାମ ସେ, ହେଲା। ଏ ବୋ, ଆରାମ ସେ ଯିବ ବୋ। ଧୀରେ ଧୀରେ ଯିବ। ନା ବୋ ଦାଦା, ଖତରାଟା ଗୁଟେ ସେଟିଂ କରିଛୁ ବେ ପୁରା। ସେଟିଂ କରିଛେ ଯେ କାଲା, ତୁଇ ତ ଗୁପା ତ ନା କରିଦଉଛୁ। ଏ ବୋ, ଆଉ ଗୁଟେ ନେ ଫେର୍ ଯିମା ପରେ ବୋ। ଏ ବୋ, ଯିମା ଯେ, ଇଟାକେ ଯାଇକେ ତ ଦେ ଆରାମ ସେ। ନି ଗଲେ ନ ବୋ ବୋଧେ, ଭାଗଲେ ନ। ଏଠି ଦେଖିନ। ଏ ଭାଗଲେ ଭାଗୁ ବୋ, ଏନ୍ତା ତ कितने आते हैं, कितने जाते हैं, ଗୁଟେ ଭାଗଲେ କାଁ ହେଲା, ଗୁଟେ ସେଟିଂ କରମା। ଫେର୍ ଆଇବେ ନ ବୋ। ହଁ, ଆଇବେ। ଫେର୍ ଆଇବେ ବୋ। ହଁ, ଠିକ୍ ଅଛି। ଚଲ୍ ତନେ ଚଲ୍। ତୁଇ ମୋର୍ ଦୋସ୍ତି ଆଉ ତୋର୍ ଲାଗି ଗୁଟେ ମୋର୍ ଶାଲି ସୁଲାକେ ସେଟିଂ କରିଦେ। ସତେ ତ? ଆଉ? ସତେ ଦାଦା ଗୁଟେ ଶାଲି। କରିଦେବୁ। ହଇ ବୋ, ତୁଇ ତ ଯେନେ ସେଟିଂ କରସି, ହେଟାକେ ତୁଇ ଭଲରେ ଖୁଜସୁ ବୋ। କାଏଁ ଯେ ଗୋଡ଼ୁ ପାନ୍, ଗୋଡ଼ୁ ପାନ୍ କହି ଦଉଥିଲୁ ବୋ, ଗାର୍ଲଫ୍ରେଣ୍ଡ କସନ୍ ବୋ। ଗାର୍ଲଫ୍ରେଣ୍ଡ କହିପାରୁ। ନି ବୋ, ତୋତେ ଟିକେ ସ୍କିମ୍ କହିଲି ବୋ, କାଁ କହିବେ ବୋ ଗୁଟେ କହ ତ। ଏନ୍ତା କହିଲି ବୋଲେ ଜାନି ପକେଇ ଦିତେ ନା। ଓ ମାୟା, ତୁଇ ବି ଡଜ୍ ମାରଲୁ ବୋ। ହଇ ବୋ। ଆହା, ଧରି ବୋ, ଧରି ବୋ। ଏ, ଦେଖ ଦେବୋ, कितने आते हैं, कितने जाते हैं, है कि नहीं? ଗାର୍ଲଫ୍ରେଣ୍ଡ କହିବେ ରେ, ନି ରାଗି ଯିବେ କାଁ ବୋ? ଓ, ତୁଇ ମାନେ ବେଡ଼ା ଅଛୁ, ଗେଜା ଅଛୁ କେଲା, ଲେକିନ୍ ଦିମାଗ ଟିକେ ଅଛେ। ଚଲ ବୋଲ। ଚଲ୍। ଉଲ୍ଟା ପୁଲ୍ଟା କହବୁ ନି, ଗଡ଼ବଡ଼ କଲୁ ହେଲେ ମୋକେ ଠୁକବେ, ହେ ବି ଛାଡ଼ି କହବୁ। ହଁ, ହଁ, ଠିକ୍ ଅଛି। ଦେଖବୁ। ଠିକ୍, ଠିକ୍, ଠିକ୍। କେଉଁ ବୋଲ ନା ହୋ, କାଁ କରବା? ଚଲ୍, ଚଲ୍, ଚଲ୍। ଗାଡ଼ି ଏତେ ତେଲ୍ ନି ଭରି, ତେଲ୍ ଭରି କରିଲେ ନି ଦେବା 100 ଟଙ୍କା। ଗାଡ଼ି ଲୁନା କି ଆମର୍ ସେ ଲୁନା ସୁଟ୍ କରବା କାଁ ବୋ? ନି କରା ହେନ୍ତା ମାଝି ନି ହେଲା, ଗାର୍ଲଫ୍ରେଣ୍ଡ ହେଲା ନି ତ ଏଠାନେ ଧାନ୍ ପତର୍ ଦେଇ ଯାଇଥିଲି ଯେ କାଁ ହେଲା? ଡିଭୋର୍ସ ଦେଇଦବ, କାଁ କରୁଛୁ? ପୁରା।